ହଁ, ଦେଖ, ଦେଖ, ଦେଖ। ମାର୍, ମାର୍, ମାର୍। ରହ ଗୋ, ମୋର୍ ହିରୋଇନ ଫୋନ କରୁଛେ, ରହ। ତୁଇ ଗୁଟେ କାଁ ଖେଲଲା ଯେନ୍ତି ଖାଲି ଫୋନ ତ ସବୁବେଳେ, ଯେତେ ଦେଖିଲେ ଖାଲି ଫୋନ। ତୁଇ କେନେ ଖେଲି ପାରବୁ ଆଉ? ଇଟା ସଚ୍ଚା ପ୍ୟାର ହେ, ଜାନିଛୁ କି ଜାନି? ରହ, ମୁଇଁ ପହଲା କଥା ଲାଗି। ବୋଲା, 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 ବୋଲା। ହଁ, ହ୍ୟାଲୋ। କହ। କାଁ କହେଲ? ରହ ନ, ତୁଇ ତ ଇଦି ମତେ କଥା ଲାଗିଲି ପାଗଲ କରିଦେଲୁନ, ଆଉ ଇଦି ମତେ ଚାଟି ମାନେ ମତେ ଚାବି ଚାବି ପାଗଲ କରିଦେଲୁନ। ରହ ଟିକେ ରହ, ଭଲ୍ ଜାଗା ଯାଉଛେଁ ରହ। କହେଲ ବଡ଼େ କଥା କହେବ। ହଁ। ରହ, ରହ, ମୋର୍ ସାଙ୍ଗମାନେ ଅଛନ୍, ମୁଇଁ ଗୁଟେ ଏକଲା ଜାଗା ନିକେ ଯାଉଛେଁ, ବଡ଼େ କଥା, ସାଙ୍ଗ କଥା, ସବୁ କଥା କହେବ ହେଲା। କାଁ କହେସନ୍ ଯେ ବଡ଼େ କଥାଟେ କହେବି ବଏଲା, ଭାଏଲ୍ ଦେବା ଲେଖେ ଲାଗୁଛେ। 100 ଟଙ୍କା ଗା, ରହ ତ ଫୋନଟା ଲଗାସି। ହ୍ୟାଲୋ। ହଁ, କହ, ସେ ବଡ଼େ କଥାଟା କାଣା କହେବି କହୁଥିଲ ଯେ? କାଁ କହେଲ? ମୁଇଁ ଭାବୁଥିଲି ଦେବ କାଏଁ? 100 ଟଙ୍କା ଦେବ କହୁଥିଲି ରେ, ଏନ୍ତା ନି। ବୋଇଲେ କହ, କାଣା କହୁଥିଲ ଯେ? କାଁ କହେଲ? ତୁମେ ଅଲଗା ପିଲା ସାଙ୍ଗେ କଥା ଲାଗ୍ସ? ବୋଇଲେ ମୋର୍ ସାଙ୍ଗେ ଏତ୍କି ଦିନୁ ଟାଇମ୍ ପାସ୍ କରୁଥିଲ? ତମେ ନି ଜାନି ତ କିଏ ଜାନିଛେ, ତମର୍ ବୁଆ? ଦେ, ଦେ, ତୋର୍ ବୁଆକେ ଫୋନ୍ ଦେ। କାଁ କହେଲୁ, ତୋର୍ ବୁଆ ବି ନିନ? ତ ଦେ, ଦେ, ତୋର୍ ମାକେ ଫୋନ୍ ଦେ। ତୋର୍ ମା ବି ନିନ? ହଏ ରେ, ତୋର୍ ଲାଗି ମୁଇଁ କାଣା ନି କରି କହ ତ? ଯେତେବେଲେ ଯେନ୍ଟା ମାଗଲେ ହେଟା ଦଉଥିଲି। ଏତ୍କି ପଇସା ଦିଅ ବୋଇଲେ ଏତ୍କି ଦଉଥିଲି, ରିଚାର୍ଜ କରିଦିଅ ବୋଇଲେ ରିଚାର୍ଜ ବି କରିଦଉଥିଲି। ଆଉ ତୋତେ ମୁଇଁ କାଣା ଉନା କରିଛେଁ? ତୋତେ ପଇସା ଦେଇ ଦେଇ ମୋର୍ ସବୁ ପଇସା ବୋଲି ସରିଗଲା ରେ। ଏଖେନ୍ ଦେଖୁଛୁ, ମୋର୍ନେ ମହରା ଖାଇବାର୍ ଲାଗି ପଇସା ନିନ। ବେଲେ ତୁଇ କାଁ କରବୁ? ବେଲେ ମୋକେ ବଟା ତ ଏଖେନ୍ 100 ଟଙ୍କା ବଟା। ମୋର୍ନେ ପଇସା ନିନ ମହରା ଖାଇବାର୍ ଲାଗି, 100 ଟଙ୍କା ବଟା, ମହରା ଖାଇବି ଆଉ ମରବି। ଏଖେନ୍ ମରଲେ କେତେ, ଜିଇଁଲେ କେତେ? ଠିକ୍ ଅଛେ ତେନେ, ଆର୍ ଆମର୍ ଗାଁର ବ୍ରିଜ୍ ତ ଅଛେ, ହେନୁ ଡେଗି ଡେଗି ଯାଉଛେଁ, ମରିଯିବି। ଖାଇବୁ 7 ଦିନିଆ ବିଷରଟେ ଖାଇ ପକାବୁ। ତୁଇ ତୋର୍ ଜିନ୍ଦଗିରେ ବହୁତ ଖୁସ୍ ରହିବୁ, ହେଲା। ବରବାଦ କରିଦେଲୁ ରେ ମତେ, ବରବାଦ କରିଦେଲୁ, ବରବାଦ। କାଁ କରୁଛେ ଗାଡ଼ିଟା? ବିନା ମତଲବ ଥି ନି ଆସେ ଗା। ବିନା ଗରି ଲାଇଟ୍, ଇଟା କାଣା ବେଙ୍ଗା ବୁଙ୍ଗି ଗନୁଛେ କି କାଁ ଥି ଲଗେଇଛେ? ରହ ତ, ମୁଇଁ ଯିସି ରହ ପଚରାସି। ନା ବୋ, ଇନେ କାଁ କରୁଛୁ? କାଣା ଆଉ କହେବି ବୋ? କାଁ ହେଲା? କିଛି ନି ହୋଇ, ତୁଇ ଯା ତ। ଆରେ କହ ବୋ, କାଁ ହେଲା ଯେ? ମୁଇଁ ଆରେ ତୋର୍ ଦୁଃଖ ସୁଖ ଥି ସାଥ୍ ନି ଦେମି, ମୁଇଁ ତୋର୍ ପରେ ସାଙ୍ଗ୍ ହେ ବୋ। ହେଁ, ବିନା ମତଲବ ଥି ତୁଇ ପୁଲିଆନେ କେନ୍ତା ବଇଛୁ, ପଡ଼ି ପୁଡ଼ା ଗଲେ କେନ୍ତା କରବୁ? ମରିଗଲେ? ମରବି ବୋ। କାଁ ହେଲା ଯେ ବୋ? ଆରେ ମରି କା ଯାଇଛେ। ହେଁ? ହଁ? କାଣା ହେଲା? କାଣା ଆଉ କହେବି, ନି ତୁଇ ଯା, ମୁଇଁ ମରବି। ନି, ତମର୍ ଘରେ କା କାଣା ଗାଲି କରଲେ କି କାଣା ହେଲା କି ତୋର୍ ଗର୍ଲଫ୍ରେଣ୍ଡ ତୋତେ ଛାଡ଼ିଦେଲା? ହେଟା ଠିକ୍ କହେଲୁ, ଦୁଇ ଅଙ୍ଗୁଠା ଯେନ୍ କହେଲୁ। କେନ୍ତା? ହେତ୍କି ଭଲ୍ ପାଉଥିଲୁ ବୋ, ତାର୍ ଲାଗି ଲାଖ୍ ଲାଖ୍ ଟଙ୍କା ତୁଇ ଦେଇଛୁ। ନା ବୋ, କାଁ ହେଲା ରେ? ହେଁ? ତୋର୍ ଘରର୍ ଲୋକକେ ଟିକେ ଚିନ୍ତା କରବୁ, ତାର୍ ବାଦରେ ମରବାର୍ କଥା ଲାଗବୁ। କାଣା ହେଲା ଯେ କହ? କାଣା କହେବି ବୋ, ଗୁଟେ ଟୁକେଲକେ ପୁରା ବହୁତ ଭଲ୍ ପାଉଥିଲି। ଦେଖ ତ, ସେ ମତେ ଛାଡ଼ିଦେଲା ଯେ ଆଉ ଅଲଗା ପିଲା ପାଇଲା କି? ଛାଡ଼ିଦେଲା ମତେ। ଛାଡ଼ିଦେଲା ଯେ ତାହା ବୋଲି ତୁଇ ଜୀବନ ଦେଇଦେବୁ? ତୋର୍ ଘରର୍ ଲୋକକେ ତୋର୍ ଚିନ୍ତା ନିନ? ଏ ଟିକେ ରହ, ସେ ଭଲ୍ ନି ପାଏ ବୋ, ସଚ୍ଚା ପ୍ୟାର୍ କରୁଥିଲି। ମୁଇଁ ତାର୍ ଲାଗି କାଣା ନି କରି କହ ତ, ଯେନ୍ଟା କହେଲେ ହେଟା କରିଦଉଥିଲି। ଇଟା ଖାଇବି ବୋଇଲେ ଇଟା ଆନି ଦଉଥିଲି, ସେଟା କହେଲେ ସେଟା। ଏତେ ପଇସା ଦେ ବୋଇଲେ ଏତେ, ପୁରା ରିଚାର୍ଜ ଫିଚାର୍ଜ ପୁରା ସବୁ କରିଦଉଥିଲି। ମୁଇଁ ଜାନିଛେଁ ରେ ଭାଇ, ତୁଇ କେତେ ଭଲ୍ ପାଉଥିଲୁ ଯେ। ମୁଇଁ ତୋର୍ ସାଙ୍ଗେ ମୁଇଁ ବି ଦି ତିନ୍ ଥର ତୋତେ ସାଥ୍ ଦେଇଛେଁ, ସାଙ୍ଗ୍ ବି ଦେଇଛେଁ। ତ କାଁ କରବୁ, ଆଜକାଲି ପ୍ୟାର୍ଟା ହେନ୍ତା ଏ, ବୁଝଲୁ? ଦୁଇ ଦିନ ପ୍ୟାର୍ କରବେ, ତିନ୍ ନମ୍ବର ଦିନ ଥି ଅଲଗା ପିଲା ପାଇଲେ ଛାଡ଼ି ଦେବେ। ଏଇଟା ତ ହଉଛେ ବୋ, ମୁଇଁ ଏଖେନ୍ ମରବି ବୋ। କାଁ ଲାଗି? ଆମେ ସାଙ୍ଗ ସାଥି ଅଛୁଁ, ହାମକେ ଦେଖ, ହେଁ? ମରଲେ କେଡ଼େ ହେଇଯିବୁ, ମରି ଯା, ଯା। ହାତେ ଦେଖ, ଲଟା ଅଛେ, ନି ମରବୁ। କାହିଁ କଥା ହେଲା, ଗଦି ଲେଖେ ଦୁରୁସ୍ତ କରବୁ, ପଡ଼ବୁ, ଫେର୍ ପଲେଇ ଆଇବୁ। ବୁଝିଲୁ? ମରବାର୍ କଥା ପାସରି ଦେ, ଆଉ ପ୍ୟାର୍ କେ ମନ୍ ଥି ରଖ, ଆଉ ମନ୍ ଥି ଦୁନିଆକେ ରଖ। ସାଙ୍ଗ ସାଥି ଜିନ୍ଦାବାଦ। ଚଲ୍, ଆଜୁ ଘରକେ ଚଲ୍, ଚଲା। ଇଏ, ଶୁନ୍ ତ। କହ। ତୁଇ ଭାବ୍ ତ ଭାବ୍, ମୁଇଁ କଲେଜ ଟାଇମ୍ ଥି କେନ୍ତା ମୁଇଁ ତାର୍ ସାଙ୍ଗେ କଥା ଲାଗୁଥିଲି, ଇ ଜାଗାନେ କଥା ଲାଗୁଥିଲି, କେନ୍ତା କଥା ଲାଗୁଥିଲି ଟିକେ ଭାବ୍ ତ। ହେଟା ତ ଭାବବି ଯେ। ହଁ, ଭାବଲି ନ। ଚଲ୍, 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 ଘର୍ ଚଲ୍। ତୋର୍ ବୁଆକେ ଚଲ୍ କହେବି, ଚଲ୍, କାଣା କାଣା କରୁଥିଲୁ ଯେ। ମୋର୍ ବୁଆକେ ନି କହେବୁ। ଆଜକାଲି ଟୁକେଲକୁ ପ୍ୟାର୍ କରୁଛୁ ଆଉ ମରବାର୍ ଲାଗି ଚାହୁଁଛୁ ନା? ଚଲ୍, ଚଲ୍, ଚଲ୍। ମୋର୍ ବୁଆକେ ନି କହେବୁ। ନି, ଚଲ୍, ତୋର୍ ବୁଆକେ କହେବି, ନି କହେବି, ମୋର୍ ବବାକେ ଚଲ୍ ନ। ଆଜ୍ କେନ୍ତା କହୁଛେଁ, ଚଲ୍। ଯିମୁ, ବସ୍। ଏ ବାବା। ବାବା, କାଁ? ଏ ବାବା, ତୁଇ ଏନେ ମୋବାଇଲ ଥି ଟାଇମ ପାସ୍ କରୁଛୁ, ଏଠି କାଣା ନି କାଣା ହେଇଗଲାନ? କାଣା ହେଲା ବୋ? ହେଁ? ଇ ଯେ ଦେଖ ତ, ଦେଖ ଟିକେ, ଦେଖ, ଦେଖ ଟିକେ, ବୁଝା। କାଣା ହେଲା ବାବା, କହ ତ? ଇ ପରେ ସେ ଯେନ୍ କଲେଜ ବେଲେ ଯେନ୍ ଟୁକେଲ୍ ଗୁଟେ ସେ କଥା ନାଇଁ ଲାଗୁଥିଲା? ତାପରେ ଛାଡ଼ି ଦେଲା ଯେ କୁନିଆନ ବସିକରି ମରବି କହୁଛି। କାଁ କରବୁ କହ? ଦେଖ ତ, ଦେଖ, ଦେଖ, ବିହା ବୋଇଲେ ପରେ ମାଟି ଦେଖ, ଦେଖ, ଆଡ଼େ। ଠିକ୍ ଅଛେ ତେନେ ବାବା, ମୁଇଁ ଦେଖିଛେଁ ଯେ, ହଁ। ମାନେ ତାର୍ ସାଙ୍ଗର ବଡ଼ ତଲେ ବସିଛନ୍, ବୁଝ ଆମେ କଥାବାର୍ତ୍ତା ଲାଗମୁ, ଟିକେ ଟିକେ ବୁଝାମଣା କରମୁ। ଠିକ୍ ଅଛେ, ବୋଇଲେ ତାର୍ ମନଟା ଟିକେ ଦୁଃଖ ଅଛେ ତ। କଥାବାର୍ତ୍ତା ଲାଗ। ବାବା। ଠିକ୍ ଅଛେ, କଥାବାର୍ତ୍ତା ନାଇଁ ବସ, ହେଲା? କର୍ମା, କର୍ମା, କର୍ମା। ଠିକ୍ ଅଛେ, ଚଲ୍ ବୁଝୁ। ଠିକ୍ ଅଛେ, ତେନେ ବାବା, ଯାଅ ନା, ଜଲଦି ଆବ। ମୁଇଁ ଆଉଛେଁ, ଆଉ ତତେ କହେମି ଯେ, ହେଲା? ହଁ, ହଁ, ବାବା, ହଁ। ଚଲ୍, ତତେ ଆଜିକା ବୁଝାମୁ ଏକା। ଏ, ନା ବୋ, ଶୁନ ତ। ହେଁ? ଏଇ, ଇଟା ଟିକେ ଦେଖ, କାଁ ହଉଛେ, ପାଗଲ ହଉଛେ। କାଁ ହେଲା? ହେଁ? କାଁ ତ ଚଲ୍, ଟିକେ, ଟିକେ ସାଇଡ୍ ଟିକେ ଦେ, ବସ। ବସ, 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 ବସ। ହଁ, ବାବୁ, କାଁ ହେଲା ହୋ, ତୁଇ ତ ଫ୍ରି ଫାୟାର ଟିକେ ଖସର, ତୁଇ ଖୁସି ହଉଛୁ ଇଆଡ଼େ କା? କାଁ ହେଲା ହୋ? ଏତେ ଖନେ ତ ଫ୍ରି ଫାୟାର ଖେଲମା କନେ ବେଲେ ତ ଫୋନଟା ଆଲା କି ତ ପଲେଇ ଗଲୁ। କାଁ କହେବୁ ରେ, ମୁଇଁ ଇହା ଭୀମଜୋର ଆଡ଼ୁ ଆଉଥିଲି ବେଲେ, ଇ ସେ ଆମର ପୁଲିଆନ ବସିତେ, ଓହୋ। ଆଉ ମରବି ବୋଲି କହୁथे। କିଛି ନି ହଏ ବୋ, ହିରୋଇନ ଛାଡ଼ିଦେଲା। ବେଲେ କେନ୍ତା ବିହା ଚୁରା କରିବୁ ରେ ତୁମାକେ? ହଁ, ବବାକେ କହିକିରି ଆଇଛେ କେନ୍ତା। ବୁଝଲୁ? ଇତାର ଲାଗି ଏଥର, ହଁ, ପୁରା ବରତିଆ ଯିମା, ଚିନ୍ତା ନି କର। ତାର କେନ୍ କେନ୍ ଟୁକେଲ ଟୁକେଲା ଦେଖିଛୁ ବେଲ୍? ନି ତ ଦେଖି, ଯେନ୍ଟା ଯେନ୍ଥିରେ ଶୁଣୁଥିଲେ ହେଟା ତ ଗୁଟେ ତ। ଠିକ୍ ଅଛି। ତୁଇ କାଁ କହୁଛୁ? ହେଲା ତ? ଭୁଲି ପାରବୁ ତ? ଆଜି ତୋର ପ୍ୟାରକେ ଦିଲ୍ ଥି ରଖବୁ, ତୋର ମାଝିକେ ମୁହଁ ଥି ରଖବୁ। ବୁଝଲୁ? କାଁ କହୁଛୁ? ହଁ, ଠିକ୍ ଅଛେ, ତେନେ ବୋ। ହେଲା। ବେଲେ ଯ କରେ କେନ? ଆଜ୍ ନା ଯିମା ରେ। ହଁ, ଆଉ କାଁ, ସାଙ୍ଗେ ସାଙ୍ଗ ପରେ ଆଉ କାଣା? ଯା ତେନେ ଯା। ତୁଇ ଯା, ବାହାରି ବୁହୁରା କିରେ, ଯା। ଆତ, ଆତ, ଆତ। ସଚ୍ଚା ପ୍ୟାର ଯଦି କରବ, ହେଲେ ହେତା ଲାଗି ଦିନେ ନା ଦିନେ ତମେ ମରବ। ଯଦି ସଚ୍ଚା ପ୍ୟାର କରବାର ଅଛେ, ତ ମା ବୁଆକେ କର, ଖୁସ୍ ଥି ରହ। ସୁଜାତି ଟାଇମକେ ଲସ୍ ନି କର। ସୁଜାତି ଟାଇମକେ ଲସ୍ ନି କର।